ଜୟ ମା ମାଣିକେଶ୍ୱରୀ, ସବକୁ ମୋର ଜୁହାର। ତ ଆମେ କାଇଁ ବାହାରୁଛୁଁ, ଭିଡିଓ କେ ଲାଷ୍ଟ ତକ୍ ଦେଖଲେ ତ ଜାନବ। ତାର୍ ପରେ ମୁଇଁ ନାନୀ ମନର୍ ଚପଲ କେ ପୋଛି ପକାସି। ତାର୍ ପରେ ଆମର୍ ସମଧି ସମଧେନ୍ ବି ବାହାରି ଯାଏସନ୍ ରେଡି ହେଇକରି। ଆମର୍ ସମଧେନ୍ ତ କେଁ କହେବ, କନିଆ ହାରି ପୁରା ସଜେଇ ହେଇଛନ୍ ଆର୍ ବାହାରୁଛନ୍। ତାର୍ ପରେ ଆମେ ସବୁ ଲୋକ୍ ରେଡି ରୁଡା ହେଇକରି ବାହାରି ଯାଏସୁଁ। ଇନ ଆସିକରି ଦେଖୁଛୁଁ ଯେ ବାବୁ ଡ୍ରାଇଭର ହଉଛନ୍ ବେଶୀ ହରବର। ତାର୍ ପରେ ଆମେ ବସିକରି ପଲେଇ ଯାଏସୁଁ ଆମପାଣି। ଆମପାଣି କେ ଆସବ ଆର୍ ପ୍ରଭୁ ବୁଢ଼ା ରଜା କେ ଦର୍ଶନ ନି କଲେ ହେବା କେଁ? ଆମପାଣି ଘାଟି ଖୁବ୍ ସୁନ୍ଦର ହେଇଛେ, କିଏ କିଏ ଆଇଛ୍ କମେଣ୍ଟ କର, ମୋକେ ତ ଖୁବ୍ ଭଲ୍ ଲାଗଲା। ତାର୍ ପରେ ଆମେ ପହଞ୍ଚି ଗନୁ ଗୁପ୍ତେଶ୍ୱର ଯିବା ବାଟେ ଅଛନ୍ ମା ଡାଲଖାଇ ପାଖେ। ମା ଡାଲଖାଇ କେ ଡାଲ ଡୁଲା ଦେଇକରି ଆମେ ବାହାରି ଯାଏସୁଁ ମନ୍ଦିର ସାଇଡ୍। ତାର୍ ପରେ ଆମେ ପଲେଇ ଆସୁ ଗୁପ୍ତେଶ୍ୱରର ମନ୍ଦିର ପାଖେ। ଆମେ ଶିବ ଭଗବାନ କେ ଦେଖି ଯିମୁ ବୋଲି ଭାବୁଛୁ ମନ୍ଦିର କେ ଯେ ସେମାନେ ବାଟେ ନେ ବସି ଦେଇଛନ୍। ହେଲେ ଭଗବାନ କେ ସାଇଡ୍ ନେ ଦେଖିଲେ କେଁ କରବ? ମନ ତ ନେଇ ବୁଝଲା, ମନ୍ଦିର କେ ଯିବାକେ ଏକା ପଡଲା। ସେ ଦିନର ଲାଗି ଆମର ଭାଗ୍ୟ ଏତ୍କି ଭଲ୍ ଥିଲା ଯେ ଆମର ଲାଇନ ପୁରା ଖାଲି ଥିଲା। ଆମକେ ଭଗବାନ ପାଖେ ଯିବା ଲାଗି 5 ମିନିଟ ବି ନି ଲାଗି। ସାଇଡ୍ ର ଲାଇନ ନେ ଯେନ୍ତା ଭିଡ ଥିଲେ ଯେ ଘଣ୍ଟା ଘଣ୍ଟା ଜଗିଥିଲେ, ହେଲେ ବି ଭଗବାନ ପାଖେ ନି ପହଞ୍ଚି ପାରିଥି। ତାର୍ ପରେ ଆମେ ବୁଲି ଯାଏସୁଁ ନଦୀ ଆଡେ। ତ ନଦୀ ପାଖେ ଫଟୋ ଫଟା ହେଇକରି ବାହାରି ଯାଏସୁଁ କୋରାପୁଟ ବାହୁଡା ଯାତ୍ରା ଦେଖି। ତାର୍ ପରେ ପହଞ୍ଚି ଯାଏସୁଁ କୋରାପୁଟ ଜଗନ୍ନାଥ ମନ୍ଦିର କେ। ଜଗନ୍ନାଥ ମନ୍ଦିର ପାଖେ ଆସଲା କି ଏତେ ଖୁସି ଲାଗଲା ଯେ ନି କହ। ମନ୍ଦିର କେ ଏତ୍କି ସୁନ୍ଦର ବନେଇଛନ୍ ଯେ ତମେ ଦେଖି ଆସଲେ ଏକା ସତ୍ କରବ। ଇନ ଆସଲେ ତମେ ଦେଖି ପାରବ ଯେ ଭଗବାନର ସବୁ ଅବତାର ଅଛେ। ଇନ ବୁଲାବୁଲି କରି ସାରଲା ପରେ ଆମେ ବାହାରି ଯାଏସୁଁ ଦେଓମାଲି। ଦେଓମାଲି ଯିବାଟା ବେଶୀ ଦିନରୁ ଆମର ସ୍ୱପ୍ନ ଥିଲା। ତ ଆମେ ଆସି ଯାଇଛୁଁ ଦେଓମାଲି ଜଙ୍ଗଲ ପାଖାପାଖି। ଇ ଜଙ୍ଗଲର ସିନ୍ ଗୋଟେ ଯେନ୍ତା ଅଛେ ଯେ ନି କହ ନା, ମୁଇଁ ତ ଫାର୍ଷ୍ଟ ଟାଇମ୍ ଦେଖଲି। କିଏ କିଏ ଆସିଛ ଯେ କମେଣ୍ଟ କରବ। ଜଙ୍ଗଲ ନେ ଯେନ୍ତା ଯେନ୍ତା ଟର୍ନିଂ ମାନେ ଅଛେ ଯେ ଆମେ ତ ଘରକେ ଫିରି ଯିମୁ ନା ବୋଲି ଭାବୁଥିଲୁ। ତ ଗାଇସ୍, ସେ ଘର ମାନେ ଦେଖି ପାରୁଥିବେ, ସେ ଘର ପାଖକେ ଯିବାକେ ପଡବା ଆମକେ। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ଉପରକେ। ଏନ୍ତା ଖୁସି ଲାଗୁଛେ, ଏନ୍ତା ଖୁସି ଲାଗୁଛେ ଯେ କହିଲେ ନି ସରେ। ମୋକେ ତ ଏବେ ବି ସତ୍ ନି ଲାଗବାର। ସ୍ୱପ୍ନ ଦେଖଲା ବାଗିର ଲାଗୁଛେ। ବୁଆରେ, ଇ ଜାଗା ଏତ୍କି ସୁନ୍ଦର ଥିବା ବୋଲି ମୋର୍ ଜୀବନ ନେ ବି ମୁଇଁ ନି ଭାବିଥି। ହେଲେ ଆମେ କେବେ ବି ନି ଜାନିଥି ଯେ ଏତ୍କି ଥଣ୍ଡା ଲାଗବା ବୋଲି। ହେଲେ ଯେନ୍ତା ଥଣ୍ଡା ଲାଗୁଛେ ଯେ ଆମକେ ତ କାଶ୍ମୀର ଆସଲା ବାଗିର ଲାଗୁଛେ। ତ ଗାଇସ୍, ଆମର୍ ଭିଡିଓ ଏତ୍କି ଥିଲା। ତ ଚାହିଁଥିଲେ ବହୁତ ସୁନ୍ଦର ସୁନ୍ଦର ଜାଗା ଦେଖେଇ ପାରିଥିତୁ। ପୁରା ସୁନ୍ଦର ସୁନ୍ଦର ଜାଗା ମାନେ ଅଛେ। ତ ଥଣ୍ଡା ବେଶୀ ଲାଗଲା, ସେ ଥଣ୍ଡା ଲାଗି ଛୁଆ ମାନକେ ଧରିକରି ରହି ନାଇଁ ହେଲା। ତ ଆମର୍ ଭିଡିଓ କେ ଇନ ଏକା ଲାଷ୍ଟ କରୁଛୁଁ। ତ ଆମର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ ଗୋଟେ କରିଦେବ।